ସଞ୍ଜୀବ ସାଲ ଆଜ୍ଞା, ଆମର ଲେସିଆ ଆୟୁର୍ବେଦିକ ଡାକ୍ତର, ସମସ୍ତେ ତ ପ୍ରାୟ ଜାଣିଛନ୍ ଆଖପାଖର ଲୋକ। ସାର୍, ଆପଣଙ୍କୁ ମୁଁ ବହୁତ ବହୁତ ସ୍ୱାଗତ କରୁଛେ ସାର୍, ଆମର ବଟିଆ ଗ୍ରାମବାସୀ ତରଫନୁ। ଆଉ ମଥୁରା ନଗରକେ ଆସିକରି ଆପଣଙ୍କୁ କେନ୍ତା ଲାଗଲା ଆଜିକା? ମହାଶିବରାତ୍ରି ଅବସରରେ ମହାରାଜ କଂସଙ୍କର ଦରବାରରେ ଉପସ୍ଥିତ ହେଇଥିବାରୁ ମତେ ଆଜି ବହୁତ ଖୁସି ଲାଗୁଛେ। ଆଗକେ ଏଇ ଯାତ୍ରାର ଉତ୍ତରୋତ୍ତର ଉନ୍ନତି ମୁଁ କାମନା କରୁଛେ। ସାର୍, ଡକ୍ଟରୀ ଲାଇନ୍‌କେ ଆପଣ କେନ୍ତା କରି ଆସିଲେ ସାର୍? ବାପା ମାଙ୍କର ଇଚ୍ଛା ଥିଲା, ଆଉ ମୋର ବି ଇଚ୍ଛା ଥିଲା, ସେଥିର୍ ଲାଗି ଡାକ୍ତରୀ ଲାଇନ୍‌କେ ଆସଲି। ଆଉ ମତେ ଭଗବାନ ସୁଯୋଗ ଦେଲେ ମୋର ପାଖାପାଖି ଇଲାକାରେ ନିଜର ଇଲାକା ଲୋକଙ୍କର ସେବା ଦେବାର୍ ଲାଗି, ସେଥିର୍ ଲାଗି ମୁଁ ନିଜକେ ଧନ୍ୟ ମନେ କରୁଛେ। ସାର୍, ମୁଇଁ ଆପଣଙ୍କନୁ ତ ପାଇଛେ, ତ ଆଉ ଗୁଟେ କଥା ବି ଆପଣଙ୍କୁ ଜାନବାର୍ ଚାହିଁବି କି ଆମେ ସରକାରୀ ହସ୍ପିଟାଲକେ ଯାଏସୁଁ କିମ୍ବା ବେଲେ ଧର ଦେଖସୁଁ ଯେ ଟିକେ ଅବହେଳା ଅଛି, ତାମାନେ ସରକାରର ପଇସା ତ ଆମେ ନେସୁଁ, କିନ୍ତୁ ଅବହେଳା କରୁଛୁ। ପ୍ରାଇଭେଟ ଯଦି ଆମେ ଦେଖମା, ତ ସୁନ୍ଦର ଭାବେ ଦେଖସୁଁ। ତ ୟାର ପ୍ରତି ଆପଣ ଟିକେ ଧ୍ୟାନ ଦେବେ ବୋଲି ମୁଇଁ ଆଶା କରମି ସାର୍। ଏଇ କଥାଟା ଯେନ୍ ପଚରାଲେ, ଗୁଟେ ସରକାରୀ ହସ୍ପିଟାଲରେ ଅବହେଳା ହେସି, ଏଥିରେ କିଛି ଅଂଶରେ ସାଧାରଣ ନାଗରିକ ବି ଦାୟୀ। ଗୁଟେ ପ୍ରାଇଭେଟ ହସ୍ପିଟାଲରେ ଯାଇକରି ଯେତେ ଡିସିପ୍ଲିନ ୱେରେ ସେନ ସେବା ମାଗସନ୍, ଗଭର୍ନମେଣ୍ଟ ହସ୍ପିଟାଲକେ ଗଲେ ବିଭିନ୍ନ ପ୍ରକାର ଅବ୍ୟବସ୍ଥା ତ ଅଛେ, କିଛି ନା କିଛି। ପରିଷ୍କାର ପରିଚ୍ଛନ୍ନତାକେ ଦେଖମା ବୋଲେ ପବ୍ଲିକ ଯାଇକରି ଏକା ପରିଷ୍କାର ପରିଚ୍ଛନ୍ନକେ ଖରାପ କରୁଛନ୍। ସେଥିର୍ଲାଗି ପବ୍ଲିକ ବି ସଚେତନ ହେବା କଥା, ଆଉ ସରକାରୀ କର୍ମଚାରୀ ମାନେ ବି ସଚେତନ ହେବା କଥା। ଆମର ଭାଇ ଭଉଣୀ ମାନେ ଯେନ୍ ସାର୍ ଆପଣଙ୍କୁ ଦେଖୁଛନ୍, ଯେନ୍ ମାନେ ପଢ଼ାପଢ଼ି କରୁଛନ୍, ଡକ୍ଟରୀ ଲାଇନ୍‌କେ ସାର୍ କେନ୍ତା କରି ଆସି ପାରବେ? ମାନେ କେନ୍ ଟପିକ୍ କେ ବଢ଼ିଆ ବଢ଼ିଆ ଭଲସେ ପଢ଼ାଶୁନା କଲେ ଆପଣଙ୍କର ବୋଲେ ଜଣେ ଡକ୍ଟର ହେଇକରି ଲୋକଙ୍କର ସେବା କରି ପାରବେ? ମେଡିକାଲ ଲାଇନ୍‌କେ ଆସବାର୍ ଲାଗି ହେଲେ ଅଲ୍ ଓଭର ଇଣ୍ଡିଆ ଲେଭେଲରେ ନିଟ୍ ଟେଷ୍ଟ ଅଛି, ନିଟ୍ ଏକ୍ଜାମ। +2 ସାଇନ୍ସ ବାୟୋଲୋଜି ରଖିଥିବେ, ଆଉ ଆଗକେ ଯଦି ପ୍ରିପାରେସନ କରବେ, ଭଲସେ ପଢ଼ବେ ବୋଲେ ତାହେଲେ ନିଟ୍ କ୍ୱାଲିଫାଏ କଲା ପରେ ଆମର ଇଣ୍ଡିଆର ଯେକୌଣସି ଇନଷ୍ଟିଚ୍ୟୁସନରେ ତାଙ୍କର କାଉନସେଲିଂରେ ଆଡମିସନ ହେଇପାରବା। ଆଉ ଥରେ ସାର୍ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ସାର୍, ବଟିଆ ଗ୍ରାମବାସୀ ତରଫରୁ। ଶ୍ରୀମଣି ସାହୁ ଆଜ୍ଞା, ବ୍ୟାଙ୍କ କର୍ମଚାରୀ, ବହୁତ ବହୁତ ସ୍ୱାଗତ କରୁଛେ ସାର୍ ଆପଣଙ୍କୁ ବଟିଆ ଗ୍ରାମବାସୀ ତରଫରୁ। ଆଉ ମଥୁରା ନଗରକେ ଆସିକରି ଆପଣଙ୍କୁ କେନ୍ତା ଲାଗଲା ସାର୍ ଆଜିକା ଆସିକରି? ଆଜି ଏଇ ଭବ୍ୟ ସମାରୋହରେ ମତେ ତାର ମୁଖ୍ୟ ଅତିଥି ଡାକିଥିବାରୁ ଭଲ ଲାଗଲା। ଆଉ ପ୍ରଥମ କରି ତାମାନେ ମୁଁ ନେଇ ଆସି ଆରମ୍ଭରୁ ଯେତେଦିନରୁ ଷ୍ଟାର୍ଟିଂ ହେଇଛି ଇ ଆମର ଜାଗର ଯାତ୍ରାରେ ଆପଣଙ୍କର କଂସ ଦରବାର, ପ୍ରଥମ ବର୍ଷରୁ ହିଁ ମୁଁ ଆସୁଛେ। ମତେ ଡାକିଥିବାରୁ ମୁଁ ଏ ଅଞ୍ଚଳରେ ଥିଲି, ଏ ଅଞ୍ଚଳ ସାଙ୍ଗେ ମୁଁ ଜଡ଼ିତ, ଏ ଗାଁ ସାଙ୍ଗେ ମୋର ପୁରା ଅଙ୍ଗାଙ୍ଗୀ ଭାବେ ମୁଁ ଜଡ଼ିତ ହେଇକିରି ଅଛେ। ବହୁତ ଖୁସି, ବହୁତ ଭଲ ଲାଗଲା। ସାର୍, ଆପଣ ବ୍ୟାଙ୍କିଂ ଲାଇନରେ କେନ୍ତା କରି ଆସିଲେ? ମୋର ତ କର୍ମମୟ ଜୀବନ ମୁଁ ବ୍ୟାଙ୍କିଂ ଲାଇନରେ ଅଛେ। ବାକି 30 ବର୍ଷ ଧରିକିରି ମୋର ଚାକିରି ଜୀବନରେ ମୁଇଁ ଆଗଲପୁର ବ୍ଲକରେ ମୁଁ ବ୍ରାଞ୍ଚ ମ୍ୟାନେଜର ହିସାବରେ ଥିଲି। ଆଉ ବ୍ରାଞ୍ଚ ମ୍ୟାନେଜର ଥିଲା ଭିତରେ ଇ ଅଞ୍ଚଳ ଭିତରେ ମୁଁ ବହୁତ ପରିଚିତ, ମୁଁ ଭଲ ଲାଗ୍ସି। ଏ ଚାଷୀ, ଏ ଆମର ଇ ଅଞ୍ଚଳର ଚାଷୀ ସମୁଦାୟ, ଅନ୍ୟାନ୍ୟ ବର୍ଗର ଲୋକଙ୍କ ସାଙ୍ଗେ ମୁଁ ମିଶିଛେ। ଆଉ ବିଶେଷ କରି ଇ ଯେନ୍ କଳା, ସଂସ୍କୃତି, ପରମ୍ପରା, ଐତିହ୍ୟ ଆଉ ଆମର ଯେନ୍ ଦିଗ୍ଦର୍ଶନ ଦଉଛେ, ତାକେ ଇ ପରମ୍ପରା କେନ୍ତା ବଜାୟ ରଖାଯିବା, ଏ ପରମ୍ପରା ଆହୁରି କେନ୍ତା ଉନ୍ନତ ଧରଣର ତାମାନେ କରାଯାଇ ପାରବା, ତା ଉପରେ ବିଶେଷ ପ୍ରୟାସ କରିକିରି ଏଟା ମାନେ ଆଉ ଉନ୍ନତ ଧରଣ କରିକିରି ତାକେ ମାନେ ଜାରି ରଖବାର। ଆମେ ସାର୍ ଏହା ଶୁନବାର୍ କେ ବେଶୀ କରି ପାଉଛୁଁ କି ଚାଷୀ ମାନେ ଆମର ଧାନ ନି ପଡ଼ବାର୍, ଆମର ବ୍ୟାଙ୍କରେ ପଇସା ନି ପଡ଼ବାର୍, ବେଲେ ପଇସା ଗଲେ ଆମେ କାଢି ନି ପାରବା, ଇ ସମସ୍ୟା ଆମେ ରହୁଛେ ସାର୍, ତାର ପ୍ରତି ଆପଣ ନିହାତି ଟିକେ ଧ୍ୟାନ ଦେବେ ବୋଲି ଆମେ ଆଶା କରିମୁ। ନିଶ୍ଚିତ ଭାବରେ ଚାଷୀଙ୍କର ସହାୟତା, ମୁଁ ଜଣେ ଯେହେତୁ ଚାଷୀ ଘରର ପୁଅ, ପହିଲା ପ୍ରଥମ ହଉଛି ମୁଁ ଚାଷୀ ଘରର ପୁଅ, ତାର ପରବର୍ତ୍ତୀ ପର୍ଯ୍ୟାୟରେ ମୁଁ ଗୋଟେ ବ୍ୟାଙ୍କର, ମାନେ ଚାକିରିଆ, ବ୍ୟାଙ୍କ ଚାକିରିଆ, ବ୍ୟାଙ୍କ ଅଧିକାରୀ। ତଥାପି ବି ଚାଷୀ ମାନଙ୍କର ଯେନ୍ ଧାନ ମାନେ ବିକୁଛନ୍, ଅସୁବିଧାଟା ହଉଛି ଲିକ୍ୱିଡ କ୍ୟାଶ ଆମ ଠାନେ ବହୁତ କମ ରହୁଛି। ଯେହେତୁ ଯେତ୍କି ଲିକ୍ୱିଡ କ୍ୟାଶ ଆସବାର କଥା, ସେତ୍କି ଲିକ୍ୱିଡ କ୍ୟାଶ ଆମ ଠାନକେ ଜିଲ୍ଲାକେ ଆମେ ଯେତେବେଳେ ଡିଭାଇଡ କରୁଛୁ, ଆମର 24ଟା ମାନେ ବ୍ରାଞ୍ଚ ଅଛି ଉଭୟ ସୋନପୁର ବଲାଙ୍ଗୀର ଜିଲ୍ଲାରେ, ତ ଆମେ 10 କୋଟିକେ ଯଦି ଆଉଛେ ବୋଲେ 10 କୋଟିକେ ଭାଗ କଲା ବେଳକେ କମ ପଡୁଛେ। ତଥାପି ଅନ୍ୟାନ୍ୟ ବ୍ୟାଙ୍କ ତୁଳନାରେ, ଅନ୍ୟାନ୍ୟ ବ୍ୟାଙ୍କ ତ ଆମକୁ ଦଉଛନ୍ତି, ଅନ୍ୟାନ୍ୟ କମର୍ସିଆଲ ବ୍ୟାଙ୍କ ଆଉ କୌଣସି ବ୍ୟାଙ୍କ 20,000, 10,000 ଦେଲା ବେଳକେ ଆମେ 40,000, 30,000 ଟଙ୍କା ମଧ୍ୟ ଆଜି ଆମେ ପେମେଣ୍ଟ କରୁଛୁ ଚାଷୀକେ। ଆମେ ପ୍ରଥମ ଆମେ ହଉଛେ ଚାଷୀ, ଆମର ଚାଷୀକୁ ପରେ ଯାକୁର ଆମେ, ତ ଚାଷୀକେ ଆମେ ପ୍ରାଧାନ୍ୟ ଦେଇକରି ତାଙ୍କର କେନ୍ତା ସୁବିଧା ହେଇପାରବା, ଅଧିକ ଗୁରୁତ୍ୱ କରୁଛୁ। ଆଉ ଆମେ ବ୍ରାଞ୍ଚ ମ୍ୟାନେଜର ମାନଙ୍କୁ ବି ତାମାନେ କହୁଛୁ, ପ୍ରଥମ ଚାଷୀ, ତାପରେ ଅନ୍ୟାନ୍ୟ କଥା। ଧନ୍ୟବାଦ। ସାର୍, ଆପଣଙ୍କର ଇହାଦେ ଯେନ୍ ଭାଇ ମାନେ ଆପଣଙ୍କୁ ଦେଖୁଛନ୍ ସାର୍, ସେମାନେ ବ୍ୟାଙ୍କିଂ ଲାଇନ୍ ଯିମୁ ବୋଲି ଭାବୁଛନ୍, ସେମାନେ କେନ୍ ପ୍ରତି ବେଶୀ ଧ୍ୟାନ ଦେଇ ପଢ଼ାଶୁନା କରିବେ ବେଲେ ଆପଣଙ୍କର ଭଳିଆ ଜଣେ ବ୍ୟାଙ୍କ କର୍ମଚାରୀରେ ଲୋକଙ୍କର ସେବା କରିପାରବା? ନାଇଁ, ମାନେ ବ୍ୟାଙ୍କ ତ ଗୁଟେ, ଯଦି ବି ଦେଖମା, ବ୍ୟାଙ୍କିଂ ଲାଇନରେ ବହୁତ ଏବେ ନୂଆ ନୂଆ ପିଲାମାନେ ଆସୁଛନ୍, ଭଲ୍। କିନ୍ତୁ ବ୍ୟାଙ୍କରେ ଯେନ୍ ଆମେ ଗ୍ରାହକ ମାନଙ୍କୁ କେନ୍ତା କରି ଆମେ ସୁବିଧା ଦେଇପାରମା, ଶାଳୀନତା ଭିତରେ କଥା ହେମା, ସେମାନଙ୍କୁ ବହୁତ ବିଭିନ୍ନ ପ୍ରକାର ତାମାନେ ଆମେ ଆକୃଷ୍ଟ କରିପାରମା। ବ୍ୟାଙ୍କର ଡିପୋଜିଟ କେନ୍ତା, ବ୍ୟାଙ୍କର ଆର୍ଥିକ ଉନ୍ନତି କରବାର୍ ଲାଗି ହଉଛେ ବ୍ୟାଙ୍କ ଗୁଟେ ମାଧ୍ୟମ। ଆମର ଯଦି ବ୍ୟାଙ୍କର ଡିପୋଜିଟ ନାଇଁ ବଢ଼ାମା କି ବ୍ୟାଙ୍କରେ ଆମେ ନିଜର ପଇସାଟା ଯଦି ରଖିକରି ଯଦି ଆମେ ସ୍ୱାବଲମ୍ବୀ ହେବାର ଲାଗି ବ୍ୟାଙ୍କ ମାଧ୍ୟମରେ ଋଣ ବି ଦେଉଛୁ, ବ୍ୟାଙ୍କରେ ରଖୁଛୁ ବି। ବହୁତ ପିଲାମାନେ ଆମର ବ୍ୟାଙ୍କରେ ଚାକିରି କରୁଛନ୍, ବହୁତ ଝିଅମାନେ ବି ଚାକିରି କରୁଛନ୍, ଆମର ବ୍ୟାଙ୍କିଂ ଅଛନ୍। କିନ୍ତୁ ତାକୁ ଆଗ୍ରହ ହେଇକି ତାମାନେ ବ୍ୟାଙ୍କର ସୁଦୃଢ଼ୀକରଣ କରିକି ନିଜର କେନ୍ତା ସ୍ୱାବଲମ୍ବୀ ହେଇପାରବେ, ନିଜେ ବ୍ୟାଙ୍କର ଅନ୍ୟମାନଙ୍କୁ କେନ୍ତା ସ୍ୱାବଲମ୍ବୀ କରିବେ, ସେଟା ଉପରେ ଦିଗ୍ଦର୍ଶନ ଦେଇକି ସେଟା ଉପରେ ତାମାନେ ଆଶା ବିଶ୍ୱାସ ରଖିକି ଲୋକଙ୍କର ଆସ୍ଥାଭାଜନ ହେଇପାରବେ, ତା ଉପରେ ବିଶେଷ ଧ୍ୟାନ ଦେବା। ଆଉ ଥରେ ସାର୍, ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ସାର୍, ବଟିଆ ଗ୍ରାମବାସୀ ତରଫରୁ। ଧନ୍ୟବାଦ, ନମସ୍କାର। ସାର୍, ଆପଣଙ୍କୁ ମୁଇଁ ବଟିଆ ଗ୍ରାମବାସୀ ତରଫରୁ ବହୁତ ବହୁତ ସ୍ୱାଗତ କରୁଛେଁ। ଆର୍ ମଥୁରାନଗରକେ ଆସିକରି ଆପଣଙ୍କୁ କେନ୍ତା ଲାଗଲା? ପବିତ୍ର ମାଟି ବଟିକାକେ ଆସିକରି ମୁଇଁ ନିଜକେ ଧନ୍ୟ ମନେ କରୁଛେଁ। ଯେନ୍ ସାଂସ୍କୃତିକ କାର୍ଯ୍ୟକ୍ରମ ହଉଛେ, ଇ ସାଂସ୍କୃତିକ କାର୍ଯ୍ୟକ୍ରମରେ ଯେନ୍ ମନୋରଞ୍ଜନ କାର୍ଯ୍ୟକ୍ରମ ହଉଛେ, ଇଟା ସମସ୍ତଙ୍କର ଲାଗି ଗୁଟେ ଉତ୍ଫୁଲ୍ଲିତର ବିଷୟ। ଏତେ ଏତେ ମାତ୍ରାରେ ଦର୍ଶକ ଅଛନ୍, ଦର୍ଶକମାନଙ୍କୁ ଦେଖିକରି କେନ୍ତା ଲାଗୁଛେ? ଆମର କୁନି କୁନି ଛୁଆମାନେ ଯେନ୍ ନାଚ ଗୀତ କରୁଛନ୍, ଆପଣଙ୍କୁ କେନ୍ତା ଲାଗଲା? ଇ ପ୍ରକାର ନାଚ ଗୀତର ଲାଗି ଆମେ ଆମର ଛୁଆମାନଙ୍କୁ ନିଶ୍ଚିତ ଭାବରେ ଉତ୍ସାହିତ କରବାର କଥା। ଆଉ ଯେନ୍ ଛୁଆମାନେ ନାଚୁଥିଲେ, ତାଙ୍କର ନାଚ ଦେଖିକି ତ ବହୁତ ଖୁସି ଲାଗୁଥିଲା। ଆଉ ତାଙ୍କୁ ଉତ୍ସାହିତ କରବାର ଲାଗି, ସମସ୍ତେ ଆଗକେ ବଢ଼ବାର ଲାଗି ଏବଂ ତାଙ୍କୁ ଉତ୍ସାହିତ କରବାର ଲାଗି ଆଉ ଟିକେ ପ୍ରୟାସ କରବାର ଉଚିତ ଏବଂ ଆମେ ମାନେ ତାଙ୍କୁ ଆଉ ଟିକେ ସ୍କୋପ ଦେବାର କଥା ଆଗକେ ବଢ଼ବାର ଲାଗି। ଆମେ ଦେଖସୁଁ ଯେ ବଡ଼ ବଡ଼ ଗାଁ ମାନକୁ ଯେନ୍ ରହୁଛେ, ଆପଣ ବି ତ ବିଭିନ୍ନ ଜାଗା ମାନକୁ ଯାଉଥିବେ, ତ ଗ୍ରାମାଞ୍ଚଳରେ ଏକତାଟା ନେନ, ଯେନ୍ ଆମର କଳା ସଂସ୍କୃତି ବଞ୍ଚିକି ରହିବା ପାଇଁ ଆମେ କରସୁଁ, ସେ ଜିନିଷ ମାନେ ଧୀରେ ଧୀରେ ତାମାନେ କମି ଯାଉଛେ। ତ ତାର ଉପରେ ଏନ୍ତା କିଛି ବାର୍ତ୍ତା ଦଉନ୍, ଯେନ୍ତା କି ଆମର ଯୁବା ସମାଜ ଗୋଟେ ସୁନ୍ଦର ବାର୍ତ୍ତା ଯିବା ସାର୍। ଦେଖୁନ୍, ଏଥିରେ ଦୁଇ ପ୍ରକାର, ଖାଲି ମନୋରଞ୍ଜନ ନାଇଁ ହେବାର, ମନୋରଞ୍ଜନ ସାଙ୍ଗେ ସାଙ୍ଗେ ଆପଣଙ୍କର ବି ଚିତ୍ତ ବିନୋଦନ ହେସି, ଆଉ ଏଥିରେ ଶାରୀରିକ ସୁସ୍ଥ ବି ରହେସି। ତେଣୁକରି ମୁଇଁ ଯୁବ ସମାଜକେ ସମସ୍ତଙ୍କୁ ଇ ମଥୁରା ନଗରୀ ଇ ମାଧ୍ୟମରେ, ବଟିକା ଗାଁ ମାଧ୍ୟମରେ ମୁଇଁ ସମସ୍ତଙ୍କୁ ନିବେଦନ କରମି, ଇଟାକେ କେନ୍ତା କରି ବଞ୍ଚେଇକିରି ରଖବେ ତାର ପ୍ରୟାସ କରବେ ଏବଂ ଆଗକେ କେନ୍ତା କରି ଭଲ୍ କରି କରବେ, ଇଥିର୍ ଲାଗି ସମସ୍ତେ ପ୍ରୟାସ ଜାରି ରଖବାର ଉଚିତ। ଆଉ ଥରେ ସାର୍, ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ସାର୍, ଆପଣଙ୍କୁ ପାଇକି। ଆପଣଙ୍କୁ ବି ଧନ୍ୟବାଦ।